ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆଜି ହେଇଗଲାନ ମଙ୍ଗଳବାର, ଆଉ ଇହାଦେ 9 ବାଜିଛେ। ମୁଇଁ ମୋର୍ କାମ ଧାମ ସବୁ ପୂଜା ପୂଜି ସବୁ ସାରି ସାରିଲିନ। ଆଉ ଛୁଆମାନେ ସ୍କୁଲ ନାଇଁ ଯାଇ, ଆପଣମାନେ ଦେଖୁଥିବେ ମୁଇଁ ରେଡ଼ି ହେଇଛେଁ ବେଲେ କେନ୍କେ ଯିବାର୍ ଲାଗି। ଆଉ ଆଜି ଆମେ ଯାଉଛୁଁ ବରଗଡ଼। ଆଉ କାଏଁଥିର୍ ଲାଗି ଯାଉଛୁଁ ଯେ ଆପଣମାନଙ୍କୁ ମୁଇଁ ଭିଡ଼ିଓରେ ବତାମି, ଚାଲୁନ୍। ଆଉ ବହୁତ ମଜା ଲାଗ୍ବା ଆଜି। ଆଉ ସୁଭିକେ ବହୁତ ଦିନ ହେଲା ଆପଣମାନେ ମିସ୍ କରୁଛନ୍, ତ ଭିଡ଼ିଓ ଦେଖବାକେ ପାଇବେ। ଆଉ ସେଥିର୍ ଲାଗି ଯିବେ ବୋଲିକି ଛୁଆମାନେ, ଇସା ବି ଯିମି ବଏଲା, ବେଲେ ସେ ଦୁଇ ଲୋକ ସ୍କୁଲ ଯାଇନି। ଆଉ ଇତାଙ୍କର୍ ଲାଗି ଖାନା ପିନା ବ୍ୟବସ୍ଥା ଟିକେ କଲେ ତ ଯିମି, ବେଲେ ସେଥିର୍ ଲାଗି ପୁରୀ ତରକାରୀ କରିଦେମି ବୋଲିକି ଭାବୁଥିଲି, ବେଲେ ନାଇଁ ବଏଲେ। ଆଉ 2-3 ଦିନ ହେଲାନ ଖାଲି ସିମିଆ ହିଁ ଭଲ୍ ଲାଗୁଛେ ତାହାକୁ। ବେଲେ ସେ ତ ହେନେ ଭାତ୍ ତୁନ୍ କିଛି ଖାନ୍ ନି ହେନେ ଜିନିଷ୍, ହେଲେ ସିମିଆ ସୁଜି ହେଇଗଲେ ବି ତାକର୍ ଚଲି ଯାଏସି। ବେଲେ ସିମିଆ ଟିକେ ହେଟା ବସେଇଛେଁ, ସିମିଆ ହେଇଗଲେ। ଆଉ କେନ୍ତା ଗରମ ଲାଗୁଛେ ଦେଖୁନ୍ ରନ୍ଧା ଘରେ। ଆଉ ବାହାରେ ଏତେ ଖରା, ବାପରେ! ବର୍ଷା ହେଲେ ନନଷ୍ଟପ୍ ବର୍ଷା, ଖରା ହେଲେ ପୁରା ଖରା। ବେଲେ ଚାଲୁନ୍ ଯିମା, ବରଗଡ଼କେ ଯିମା। ଆଉ ଦିନ ଭର କାଣା କାଣା କଲୁଁ ଆଉ କାଏଁଥିର୍ ଲାଗି ଯାଉଛୁଁ, ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଚାଲୁନ୍ ଯିମା। କେନ୍ତା ଗରମ ଲାଗୁଛେ। ତ ଏଇଟା ଦେଖୁନ୍, ଏଇଟା ମୁଇଁ ସିମିଆ ଉପମା ହେଟା ବନଉଛେଁ। ଆଉ ସବୁ ପନିପରିବା ଦେଇକରି ଏନ୍ତା କରି କରିଦେଲେ ନିକେ, ଆଉ ଅଚିନ୍ତା ପାତଲଘଣ୍ଟା ବି ଦେଇଦିଏଁ, ଫୁଲକୋବି, ପାତଲଘଣ୍ଟା, ଆଲୁ, ମଟର ଚନା ସବୁ। ଟିକେ ସ୍ଲାଇଟ୍ ଚିନି ଟିକେ ଦେଇଦେମି। ଟିକେ ବାକି ଚିନି ଦେଇଦେଲେ ନିକେ ବଢ଼ିଆ ଲାଗ୍ସି ମିଠାଟା, ବେଶୀ ମିଠା ନାଇଁ, ଟିକେ ଜଷ୍ଟ। ବେଲେ ଏଇଟା ଆରାମସେ ଖାଇଦେବେ ସିମିଆ। ଆଉ ଟିକେ ଏଇଟା ହେବା ତାଲି। ସିଆଡ଼େ ଇସା ଆଉ ମାମୁନ୍ ବାହାରୁଛନ୍। ମାମୁନ୍କେ ଫେର୍ ଘାଏ ଥଣ୍ଡା ହେଇଗଲାନ। କାଁ ଥିଲେ ସେ ପୁରା ସେ କୋଲ୍ଡ ଡ୍ରିଙ୍କସ୍ ପିଇବାର୍ ଛାଡ଼ବାର୍ ନି, ସେ ଆୟୁଷ ସାଙ୍ଗେ ବୁଲଛ ବେଲେ କେତେବେଲେ ବି ତାର୍ ଦିହୁ ଥଣ୍ଡା ଏକା ଯିବାର୍ ନି। ତ ଦେଖୁନ୍, ଇଟା ନିକେ ସିମିଆ ହେଇଗଲାନ, ଆଉ ତାପରେ ଇଟା ମୁଇଁ ଯାଉଛେଁ ଗାଁ। ଇଟା ଆମେ ନିକେ ବରଗଡ଼ ଯିବାର୍ ଲାଗି ବାହାରଲୁନ, ଆଉ ନିକେ ମା ଘରେ ଆସବେ, ସେଥିର୍ ଲାଗି ମୁଇଁ ଯାଉଛେଁ ହେଟା। ବେଲେ ନିକେ ଇନୁ ଆମେ ଯିମୁ, ପହେଲା ଘରକେ ଯିମୁ, ଘରୁ ନିକେ ସୁଭି ଆଉ ବାବୁ ନାଇଁନ, ସେମାନେ ବରଗଡ଼ରେ ଅଛନ୍। ସୁଭିକେ ଟିକେ ଜର୍ ଆନୁଥିଲା, ବେଲେ ସେ ହେଟା ଯାଇଛେ, ସେନ ଡକ୍ଟର ଫକ୍ଟର ଦେଖେଇ କରି ସେନ ଅଛେ। ଅମିତର ବି ଆଜି ବରଗଡ଼ରେ ହିଁ ତାର୍ କାଁ ଟ୍ରେନିଂ ପଡ଼ିଛେ ଯେ ସେ ବି ଘରେ ନି ଥାଏ। ବେଲେ ମା ବାପା ଆଉ ନାନୀ ଏକଲା ଥିବେ। ତ ହେଟା ମା ସବୁ ରନ୍ଧା ବଢ଼ା ଇହାଦେ କରାକରି କରିଥିବେ। ଆମେ କାମ୍ ଧାମ୍ ସାରଲୁ ଆର୍ ବାହାରଲୁ। ଆଉ ଏଇଟା ଦେଖୁନ୍, ଏଇଟା ଆମେ ନିକେ ଏନେ ଦହିବରା ଟିକେ ଖାଉଛୁଁ। ସକାଲୁ କିଛି ନି ଖାଇଥିଲୁ ଜଲଖିଆ ବେଲେ। ଏଇଟା ଆମର ବଲାଙ୍ଗୀର ଛକ୍ ଏକା। ଖା। ଖା। ତ ଇଟା ଆମେ ଦେଖୁନ୍ ପହଞ୍ଚି ଗଲୁନ। ଚାଲୁନ୍, ମୁଇଁ ଆପଣମାନେ ପୁରା ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ ଦେଖଉଛେଁ। ଘର ପାଖେ ଏକା ଘର ଦିସ୍ଲାନ, ଯେନ୍ତା କି ଗଲା ଥର ଭିଡ଼ିଓରେ ଦେଖେଇଥିଲି, ହାଇୱେ ସାମ୍ନାରେ ଏକା। ଇଟା ତ ରାସ୍ତା, ତାର୍ ସାଇଡ଼୍ରେ ଦେଖୁନ୍ ରେଡ୍ କଲର୍ ଯେନ୍ ହେଟା ଦିଶୁଛେ, ତାର୍ ହେଟା ନିକେ ବିଲ୍ଡିଂ ହେଟା। ଆଉ ଇଆଡ଼େ ଗଲିରୁ ଯିବାକେ ପଡ଼୍ସି। ତ ଇଟା ଆମେ ଯାଉଛୁ। ସାମ୍ନାରେ ଇଟା ଗୁଟେ କାଣା ବନୁଛେ ଏଇଟା ବୋଧେ, ଏଇଟା ଗୋଟେ ସୋରୁମଟେ ହଉଛେ କାଁ ହେଲେ, ଗାଡ଼ି ମଟର ହିଁ ସୋରୁମ ହେଇଥିବା ଏଇଟା। ତ ଏଇଟା ଛୋଟ ଗଲି ଅଛେ, ରାସ୍ତା କାମ ନି ହେବାର୍ ତାଲି, ବେଲେ ଗାଈ ମାନେ ହେଟା ନିକେ ସାମ୍ନାରେ ଗୁଟେ ଗୁଟେ ହେଟା ଅଛନ୍। आ गया। ए, ये रहा घर। पानी कहाँ गया फिर? पानी आ गया। चलो। मुझे कौन निकालेगा? उतरो। ଚଣ୍ଡୀ ଅପା ଆସିଗଲା ରେ ମା, ମୋର୍ ଚଣ୍ଡୀ ଅପା। ଆମର୍ ଘରର୍ ଲୋକ୍ ମନ୍ ଲାଗିଛେ ଆନଲା। ତ ଇଟା ଦେଖୁନ୍, କେନ୍ତା ମସ୍ତ ଜାଗା ହେଇଛେ ପୁରା। ଇଟା ବର୍ଷା ଦିନ୍ ଯେ ନିକେ ପୁରା ସବୁଆଡ଼େ ପାଏନ୍ ଭରି ହେଇଥିଲା ବୋଲୁଥିଲା ମୋର୍ ମା, ଇଟା ଦେଖୁଥିଲୁ ଆମେ। ଆଉ ଇଟା ତ ବର୍ଷା ଟିକେ ହେଲେ ଛାଡ଼ି ଛାଡ଼ି ପ୍ରବଳ ଖରା ହଉଛେ। ଆଉ ଇନୁ ନିକେ ଆମେ ଖାଇ ପିଇ ଦେମୁ, ଆଉ ନିକେ ଆଜି ଆମକୁ ଯିବାର ଅଛେ ଭଟଲି ମନ୍ଦିର, ଭଟଲି ଧାମ ଯେନ୍ଟା, ବାବୁ ଆଉ ସୁଭିକେ ନେଇକରି ଯିବାର ଅଛେ। ଗୁଟେ ମାନସିକ, ସେ ମାଇଁ ଗୁଟେ ମାନସିକ କରିଦେଇଥିଲେ ଆମର୍ ବାବୁ ଜନମ୍ ହେଲା ବେଲକେ। ଆଉ ଭଟଲିରେ ନିକେ ସବୁବେଲେ ଆଲତି ଦିଆହେସି, ତ ଆଲତି ଗୁଟେ ହେଟା ଦେବାର୍ ଅଛେ। ମୁଇଁ କାଁ କଲି ବୋ? ଗଲା। କେତେ ଖରା ହଉଛି। କେନ୍ତା ଖରା ହଉଛେ ଦେଖ ତ ନାନୀ। ଖରା ବୋଲି ଖରା। ଜୀବନ ପଲାବା। ବର୍ଷା ହେଲେ ବର୍ଷା, ଖରା ହେଲେ ଖରା। ଖରା ବୋଲି ଖରା। ଆଜି ନିକେ ମୋର୍ ମା କାଣା କାଣା ରାନ୍ଧିଛେ ଦେଖୁନ୍, ଆଉ ମୁଇଁ ଆଇଲା ବେଲକେ ସବୁ ରନ୍ଧା ବଢ଼ା କରି ସାରିଥିଲାନ। ଆଉ ନିକେ ଏଇଟା ହେଲା ନିକେ ଦାଏଲ୍ ଆଉ ଛତି ତରକାରୀ, ପୁଆଲ୍ ଛତି, ଆଉ ଶାଗ୍ ରାନ୍ଧିଥିଲା ଆଉ ଚିପ୍ସ କରିଥିଲା। ଖଟା ଖୁଟି କିଛି ନି କରିଥେଇ ଯେ ନିକେ ମୁଇଁ ହେଟା ଲେମ୍ବୁ କୁଟି ଆନଲି, ଆର୍ ଲେମ୍ବୁ ଖଟା ଟିକେ ନି ହେଲେ ଭାତ୍ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ। ସେଥିର୍ ଲାଗି ହେଟା ଖଟା ଲେମ୍ବୁ ଟିକେ ଆନଲି ଆର୍ ହେଟା ଇନେ ବସିକିରି ଖାଉଛେଁ ହେଟା। ନାଇଁ ଗୋ। ଫ୍ରିଜ୍ ଚଲଲା ଭେଲ୍, ଓ ଚଲୁଥିଲା ଯେନ୍। ଏଇଟା ଆମେ ଯିବାର୍ ଲାଗି ବାହାରଲୁନ। मामुन भी रेडी है बेटा। बच्चे लिपस्टिक नहीं लगाते। चलो। काली हो जाएगी धूप में, कोई बात नहीं, तुम तो काले लोग हो पूरे। ତ ଏଇଟା ଆମେ ଯିବାର୍ ଲାଗି ବାହାରଲୁନ। ଆମର୍ କଲା ବେଗ୍। ବର୍ଷା ହେବା, ରାତ୍ ହେଲେ ହଉ ବା। ଏତେ ଗରମ ଥି ବର୍ଷା ଟିକେ ହେଲେ ବି ଭଲ୍ ଲାଗ୍ବା। କେନ୍ତା ମସ୍ତ ଜାଗା ହେଇଛେ, ବାକି ସତେ ଯିବାକେ ତ ଇନୁ ମନ୍ ନାଇଁ ଲାଗ୍ବାର୍। ହଁ, ଗାଡ଼ି ଆସ୍ଲାନ। ବେଗ୍ ଧରି ପାରବୁ? ବେଗ୍ ଧରି ପାରବୁ? ନାଇଁ ରେ। ଦେଖ, ବେଗ୍ ରଖିଦେ, ମୁଇଁ ନି ପାରୁ। ଏ, ଦେ, ଦେ, ବେଗ୍ ଏଇଟା ଦେ। ରଖିଦେ ବେଟା, ନି ପାରୁ ଧନ। क्या? ଯାଉଛେଁ। इसको तो मामू घर बोलते हैं पागल। मामू घर बोलते हैं पागल। ऐसे बोलेंगे ना, उतार दूंगी अभी। चलो। जाते हैं। କଲେ କଲେ ଯା। ଏଟା ଯେ, ଆସ। ବାବୁ ବାଟ ଦେଖୁଛେ। ବାବୁ। ଅପାକେ ନେମି ଆର୍। ଅପାକେ ନେମି, ମୋର୍ ଅପା, ମୋର୍ ବନିକେ ନେମି। ବନି ଆର୍ ବନିକେ ନେମି ଆର୍। ଖତର ରେ, ଖତୁର, ଖତୁର ରେ, ଖତୁର। ଉଠିଆ, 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 ଚାଲି ମାତା, ଉତରୁ ରେ ମାମା, ଉତରୁ। ଆମର ଛୁଟି ଲାଗିଗଲା ନା? ଚାଲ, ଚାଲ, ଯିମା, ଚାଲ। ଟାଇଟ୍ ହେଇଗଲା ନା? ବାଏ। ଯୋ, ଆମେ ଇନ ଅଛୁ। ଏସି ବନ୍ଦ କର। ବାଏ। ଔଷଧ ଦେଖ ତ। ମତେ ନି ଖୁଜବ ବଲ୍ କହିଦେ। ମତେ ନି ଖୁଜବ ବଲ୍। ହଁ, ହଁ, ହଁ। ସେ ଭିତରେ ଗାଇବେ। ଭିତରେ ଗାଇବେ। ବନେଇଛି ଭାଲି ଗାଡ଼ି ଯିବା। ସିଆଡ଼େ ବସି, ସିଆଡ଼େ ବସି। ଇଟା ଦେଖୁନ୍, ଇଟା ଆମେ ଫେର୍ ସମସ୍ତେ ବାହାରି ବୁହୁରା କରି ପଲେଇ ଆସ୍ଲୁ ଭଟ୍ଲିକେ। ଆଉ ଇଟା ଦଧି ବାମନ ମନ୍ଦିର୍, ଯେନ୍ଟା ମୁଇଁ କେଭେ ବି ନି ଦେଖିଥାଇ। ଆଉ ଆମେ ଦେଖୁନ୍, ଟାଇମ୍ ବି ଅଛେ 4:20କେ ଇନେ ପୁହଞ୍ଚିଲୁ। ବେଲେ ନିକେ ମହାପୁରୁ ବାକି ନିକେ ଇନେ ଗୁଟେ ବଢ଼ିଆ ଜିନିଷଟେ ଲାଗଲା ମତେ, କାଣା କି ଜାଲି କବାଟ ଦିଆ ହେଇଛେ। ଇଟା ଦେଖୁନ୍, ପୁରା ବଢ଼ିଆ ସେ ଦର୍ଶନ କରବେ, ମନ୍ଦିର୍ ବନ୍ଦ ଥିଲେ ବି ବଢ଼ିଆ ସେ ଦର୍ଶନ କରବେ। ଆଉ ଅଲଗା ମନ୍ଦିର୍ ମାନକୁ କେନ୍ତା ହେସି, ଯଦି ମନ୍ଦିର୍ ବନ୍ଦ ଥିବା ବେଲେ ଭଗବାନକେ ଦେଖି ବି ନି ପାରନ୍। ବାକି ଇନେ ଗୁଟେ ସୁବିଧା ଅଛେ କି ଜାଲି କବାଟଟେ ଦେଇ ଦେଇଛନ୍। ତ ବାହାରୁ ଇଟା ମୁଇଁ ଭିଡ଼ିଓ ବନଉଛେଁ ଇଟା। ବେଲେ ନିକେ ପୁରା ବହୁତ ଦିନ ପୁରା ସତେ ଆସବାର ଇଚ୍ଛା ଥିଲା। ବେଲେ ନିକେ ଇଟା ଫେର୍ ବନ୍ଦ ଥିଲା ବୋଲିକି ଦେଖସୁଁ ଟିକେ, ହେଲା ପୂଜାରୀକେ ଡାକସୁଁ ବେଲେ ଆମର୍ ବାବୁର ଆଲତି ଗୁଟେ ଦେବାର୍ ଥିଲା, ମାନସିକଟେ ଥିଲା ଯେ ନିକେ, ବେଲେ ସେ ମାଇଁ ମାନସିକ କରିଦେଇଥିଲେ, ବେଲେ ନିକେ ସେଥିର୍ ଲାଗି। ଆଉ ଇନେ ନିକେ ହେନ୍ତା ମାନସିକ କରସନ୍, ଯାହା ବି ଯାର୍ ମାନସିକ ପୁରା ହେସି କିନି, ଇନେ ଆସିକରି ଆଲତି ଦେସନ୍। ବେଲେ ଇନେ ବହୁତ ସାରା ଇନେ ଆଲତି ମାନେ ଥିଲା ବାହାରେ, ଯେନ୍ତା ଦେଖି ପାରୁଥିବେ ଏଟା। ଆଉ ଯେ ଯେତ୍କି ବି ଆଲତି ଦେଲା ନିକେ, ହେଟା ଦେବା। ଆମେ ଇନେ ଅଟକିଲୁ, ବସଲୁ ଟିକେ, ଏଇଟା ବହୁତ ଶାନ୍ତି ଲାଗୁଥିଲା ପୁରା, ଏତେ ଖୁସି ଲାଗୁଥିଲା ଯେ ନି କହନ ପୁରା। ଏ ଠିଆ ଉଠ, ଫଟୋ ଉଠେଇଦେମି। ଠିଆ ଉଠ, ଦୁଇ ଲୋକ ଭାଇ ସାଙ୍ଗେ ଠିଆ ଉଠ। ହଁ। ଭାଇଟେ ଦିଅ। ହଁ, ବାବୁକେ ଭାଇଟେ ଦିଅ, କାହ୍ନା ଆଉ ଗୁଟେ। ମୋର୍ ମାର ଆଉ ଗୁଟେ ନାତି ହଉ। ଫେର୍ ଆଏ ମୁଁ। ଏତ୍କି ଦୂର ଆସିଥିଲୁ ଆରୁ ଭଗବାନକେ ଦେଖା ନି କରିକରି ଯାଏତୁଁ କେଁ ଦେଖଲେ ତ। ଆଉ ଆଲତି ବି ଦେଲୁ, ଆଉ କେଡ଼େ ସୁନ୍ଦର ଦର୍ଶନ ବି କଲୁ। ଆଉ ମନ୍ଦିର ଦେଖୁନ୍ କେତେ, ଏଟା 1912 ମସିହାର ମନ୍ଦିର ଏଟା, ଆଉ କେନ୍ତା ମସ୍ତ ଲାଗଲା। ସମସ୍ତେ ଆସବେ ଏନ୍କେ ଯେନ୍ମାନେ ନି ଦେଖବାର୍ ତାଲି, ବହୁତ ବଢ଼ିଆ ଲାଗଲା। ଦେଖୁନ୍ ଆଲତି ବି କେଡ଼େ ସୁନ୍ଦର ଦେଲୁ, ଆଲତି ମାଖି ମୁଖା କରି ଏଟା ଫେର୍ ଆମେ ବାହାରିକରି ବଲାଙ୍ଗୀର ପଲଉଛୁଁ। ଆଉ ପରଦିନେ ଆମର୍ ବାବୁର ବାର୍ଥଡେ ଅଛେ, ତ ସେଥିର୍ଲାଗି ସମସ୍ତେ ପୂଜାଟେ କରବାର୍ ଅଛେ ଆମର୍ ବଲାଙ୍ଗୀରରେ। ବେଲେ ମା ଏଟା ଫେର୍ ଛୁଆମାନଙ୍କର୍ ଲାଗି ହେଟା କୁରକୁରେ, ଚିପ୍ସ, କାଣା କାଣା ମାନେ ଘିନୁଥିଲା ହେଟା। ବେଲେ ନିକେ ହେଟା ଭାତ୍ ଭୁତି ଖାଇକରି ତ ଆସିଥିଲୁ, ଭୁକ୍ କଲାନ ବଏଲେ ଛୁଆମାନେ। ଆଉ ହେଟା ଫେର୍ ହେଦେ ଘରକେ ଡାଇରେକ୍ଟ ପଲାମୁ। ବାପା ନିକେ ବାଇକ୍ ନେଇକରି ସିଆଡ଼ୁ ସେ ବାପା ପଲାଲେନ, ଆମେ ଏଇଟା ସମସ୍ତେ ଏଇଟା ଫେର୍ ଘରକେ ଯାଉଛୁଁ। ଆଉ ଆପଣମାନେ ଇହାଦେ 2-3 ଦିନ ଘରର୍ ଭିଡ଼ିଓ ଦେଖିପାରବେ, ଯେନ୍ଟାକି ମିସ୍ କରୁଥିଲେ। ମୁଇଁ ବି ଜାନୁଛେ, ମୁଇଁ ଭିଡ଼ିଓ ଭଲସେ ଛାଡ଼ି ବି ନି ପାରବାର୍। ତାପରେ ଏଇଟା ଦେଖୁନ୍, ଏଇଟା ବଲାଙ୍ଗୀର ଆମେ ପହଞ୍ଚି ଗଲୁନ। ଆଉ ଆମର୍ ଇନର୍ ରୋଡ ବି ହେଇଗଲାନ, ଆଗରୁ କେନ୍ତା ଅବସ୍ଥା ହେଇଥିଲା ତ ଦେଖିଥିଲେ। ଆଉ ରୋଡ ହେଇଗଲାନ ଯେ କାଁ କରବେ, ଏ ରୋଡ ହେଲେ ବି ନିକେ ଖର୍ସି ଦେଖୁନ୍ ଟିକେ, ଖର୍ସିଟା ଇଟା ଟିକେ ଗଅଁଲି ଗାଁ ଭଲିଆଟା କିନି, ବେଲେ ଖାଲି ଗାଏ ଦାମୁର୍ କେତନି କେତେ। ବେଲେ ଇ ରାସ୍ତା ହେଇଗଲା କେ ଆଉ ଟିକେ ସୁବିଧା ହେଇଗଲା। ଆଉ ଲାଇଟ୍ ଖୁମା ତଲେ ସମସ୍ତେ ରାତିରେ ଏଇଟା ଗାଏ ମାନେ ଆସିକରି ଇନ ଶୋଉଛନ୍, ବାପା ହେନ୍ତା ବୋଲି କହୁଥିଲେ। ବେଲେ ଏଇଟା ଖାଲି କେତେ ଆଉ ଟିକେ ହସ୍କଟ୍ ହେଇଗଲାନ, ରୋଡ ବନାଲେ ବି କିଛି ଲାଭ ନି। ବେଲେ ଏଇଟା ଘରକେ ଆସିଗଲୁନ, ମା ଘରେ ଏଇଟା ଉତରିଲେ, ତାପରେ ଏଇଟା ଆମେ ବି ଯିମୁ, ଘରକେ ପଲାମୁ। ଆଉ ନିକେ ଗଲେ ଫେର୍ ତାଙ୍କର୍ ଲାଗି ଫେର୍ ରନ୍ଧା ବଢ଼ା। ସକାଲେ ହେଟା ତ ସିମିଆ କରିଦେଇଥିଲି, ଖାଇଲେ କି କେନ୍ତା କଲେ ଯେ କିଏ ଜାନେ। ଆଉ ହେଟା ଫେର୍ ରାତିରେ ଫେର୍ ଟିକେ କାଣା ଭଲ୍ ଜିନିଷ୍ କରିଦେମି। ଆଉ ସିମିଆ ଖାଇକରି ହେଲେ ଦିନ ଭର୍, ସକାଲୁ ଫେର୍ ଜଲଖିଆ କିଛି ଖାନ୍ନି। ଦୁଇଥର ନ ଖାଏସନ୍, ଦୁଇପହରେ ଘାଏ, ରାତି ଘାଏ। ବେଲେ ସେଥିର୍ ଲାଗି ଆଉ ରାତିରେ ହେନ୍ତା ପୁରୀ ପୁରା କି କାଣା ଟିକେ କରିଦେମି ବୋଲିକିରି ହେଟା ଯାଉଛୁଁ ହେଟା। ଆଉ ତିନି ମା ଝି ଫେର୍ ଘରକେ ଏଟା ଯାଉଛୁଁ। ହେନ୍ତା ମ୍ୟାନେଜ୍ ବୋଇଲେ କରି ନି ହୁଏ। କାଏଁ ଲାଗି GPS ଗାଡ଼ି ମାନକେ ଲାଗିଛେ ହେଲା। 5-7 କିଲୋମିଟର ହେଲେ ଗୁଟେ ମ୍ୟାନେଜ୍ ଟିକେ କରିହେବା। ଅଧିକା ହେଇଯିବା, ପୁରା 90 କିଲୋମିଟର ଖଣ୍ଡେ ହେଇଯିବା। ହେନ୍ତା ମାନେ ଯୁଗିମୁଣ୍ଡାରୁ ଭିତରକେ ଗଲେ କେନ୍ ହେବା? ଦୁଇ ଜାଗାରେ 5 ବି ହେସି କିନି, ଜାନିଛ? ଆଉ ଆଜି ଦେଖୁନ୍, ଇଟା ରାତିର ରନ୍ଧା ବଢ଼ା ଇଟା, ଆଉ ଇଟା ନିକେ ପନିର୍ ତରକାରୀ, ଇଟା ଲେସୁନ୍ ବାଲା ଏ, ମୁଇଁ ଉପରେ ଫେର୍ ତମର୍ ଲାଗି ଗଲେ କର୍ମି। ଆଉ ପୁରୀ ଆଲୁ ଭଜା ଟିକେ ବନେଇଦେମି ବୋଲି ଭାବିଛେଁ। ଆଉ ହେଟା ରୁଟି ରୁଟା ହେଟା ବନେଇ ସାରଲୁନ। ଇଆଡ଼େ ଦେଖୁନ୍, ରୁଟି ବି ହେଇଗଲାନ, ଆଉ ଇଆଡ଼େ ଏଇଟା ତରକାରୀ ବି ହେଇଗଲାନ। ତ ନିକେ ଫେର୍ ଇଟା ମୁଇଁ ଉପରେ ତାଙ୍କର୍ ଲାଗି ହେଟା ଦେଖୁନ୍ ପୁରୀ ବନଉଛେଁ। ସକାଲୁ ତ ସିମିଆ କରିଥିଲି, ସିମିଆ ବି ଟିକେ ଖାଇଛନ୍, ଆଉ ସବୁ ସିମିଆ ବାହାରେ ଏକା ପକେଇ ଦେଇଥିଲେ। ଫ୍ରିଜ୍ ଥି ହେଲେ ଭରି ଦେଇଥିତେ ଗରମ କରିକିରି, କାଲ୍କେ ମୁଇଁ ଦେଇ ଦେଇଥିତି। ବେଲେ ଫେର୍ ଇଆଡ଼ୁ ମୁଇଁ ଏଇଟା ଦେଖୁନ୍, ଏଇଟା ଫେର୍ ଆଲୁ ଝୋଲ୍ ବନେଇ ଦେଇଛେଁ ଟିକେ ବାଗିର୍। ହେଟା ଆଲୁକେ ହେଟା କାଟିକରି ଏକା ବନେଇ ଦେଇଛେଁ ନ, ଆଉ ପୁରୀ, ଆଉ ହେ ବୁନ୍ଦି ବୁନ୍ଦା ତ ଅଛେ। ଆଉ ଏଇ ପୁରୀ ଏଇଟା ଫେର୍ ଇସା ବି ଦୁଇଟା ଖାଏବା, ମାମୁନ୍ ବି ଖାଏବା। ଆର୍ ସମସ୍ତେ ତିନି ବାପ୍ ଝି ଖାଏବେ ହେଟା। ଆଉ ତ ଚାଲୁନ୍, ଭିଡ଼ିଓ କେନ୍ତା ଲାଗଲା କହେବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। Bye, good night.